ହ୍ୟାଲୋ ଗାଇସ୍, ମୋର୍ ନ୍ୟୁ ଭଲଗ୍ ଭିଡ଼ିଓ ଆପଣଙ୍କୁ ସ୍ୱାଗତ କରୁଛି। ମୋର୍ ନ୍ୟୁ ଭଲଗ୍ ଭିଡ଼ିଓ ଆଜ୍ ଯେନ୍ କହେବାର୍ ଲାଗି ଯାଉଛେଁ, ଆଜ୍ କାହାଣୀ କହେବାର୍ ଅଛେ। ଆଜ୍ ଗୁଟେ ଲଭ୍‌ର ଗୁଟେ କାହାଣୀ କହେମୁ ଆଜିକା। ଚାଲୋ ଯାଉଁ, ଦାଦାନୁ ଟିକେ ଶୁନମା ଟେ ଦୁଇ ପଦ୍, କେନ୍ତା ଲାଗ୍ବା ଆଜି। ଗୁଟେ ରାଜାଟେ ଥିଲା ଆଉ ଗୁଟେ ରାନୀଟେ ଥିଲା। ଦୁଇ ଜଣଙ୍କର ବହୁତ ପ୍ୟାର ଚାଲିଥିଲା। ରାନୀ କହୁଛେ ରାଜାକେ ଯେ ମୁଇଁ ବହୁତ ଭଲ ପାଏସି, ଆର୍ ରାଜା କହୁଛେ ରାନୀକେ ବି ମୁଇଁ ବହୁତ ଭଲ ପାଏସି। ଦିନେ ଅଚାନକ କାଣା ହେଇଛେ, ରାନୀ କହିଛେ ରାଜାକେ ବିହା ହେମା ବୋଲି। ଯେତେବେଲେ ବିହା ହେମା କହିଛେ, ସେତେବେଲେ ରାଜା କହିଛେ ମୁଇଁ ନି ବିହା ହୁଏଁ। ସେତେବେଲେ ରାନୀ କାନ୍ଦିଛେ ଗୁଟେ ରାଏତ୍, ଆର୍ ଦିନ ସାରା କାନ୍ଦିଛେ, ଆଉ ରାଜାକେ କହେସି, ମୁଇଁ ମରିଯିମି କହେସି। ଯେ ରାଜା କହେସି, ମରିଗଲେ ଚଲବା, ମରିଯା କହେବା। ରାନୀ ଯାଇକରି ମରି ଯାଇଥିସି। ଆର୍ ରାଜା ଯାଇକରି ପରେ ଭାବୁଥିସି ଯେ ରାନୀ ମରିଗଲା। ସେତେବେଲେ ଜାନସି ଯେ ଏକ୍ଚୁଆଲି ପ୍ୟାରଟା କାଣା। ଆର୍ ଏନ୍ତିର୍ ଲାଗି ନାଡୁ ହେଇଯାଇଛେ ଇଟା। ବାଏ। ହାଏ, କେନ୍ତା, ଭଲ୍ ଅଛ? ମୋର୍ ପ୍ୟାର୍ ଅଧୁରା ହେଇଛେ ୟାର୍। ମୋର୍ ସାଙ୍ଗମାନେ ଅଛ ବେଲେ କିଛି ହେଲ୍ପ କର। ସେ ମୋର୍ ମାଲ୍ ନାଇଁ ବୋଲଛେ। ଆମର୍ ବ୍ରେକଅପ୍ ହେବା ବୋଲଛେ। କିଏ ମୋହନୀ ମୋହନା ଜାନିଛ କେଁ, ଟିକେ ପଠେଇ ଦିଅ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ। ଆର୍ କମେଣ୍ଟ ମାନେ କରି କରି ଜଣାବ। ମୁଇଁ ବହୁତ ଗୁଲଗୁଲାରେ ଅଛେଁ। ଆମର୍ କ୍ୟାମେରାମ୍ୟାନ୍ ତ ବହୁତ ହସଛନ୍। ବାକି ଆମେ କାଁ କରମୁ, ଦୁଃଖେ ଇଟା ଗୁଟେ ଭିଡ଼ିଓଟେ ବନା ହଉଛେ। ପୁରା ଏନ୍ତା ହିସାବେ ସବସ୍କ୍ରାଇବ୍ କର ଯେ ସେ ମୋର୍ ସାଙ୍ଗେ ଜୁଡ଼ି ଯାଉ ପୁରା। ଆର୍ ସଭେ କମେଣ୍ଟ ଫମେଣ୍ଟ ମାରି କରି ପୁରା ଭଲସେ କହୁନ୍, ବ୍ରେକଅପ୍ ହେଇଯାଉଛେ, କେନ୍ତା କରମି ଯେ ବୁଦ୍ଧି ସୁଦ୍ଧି ନି ହେବା। ତମେ ମାନେ ହେଲ୍ପ କଲେ ହେବା। ରାତି ରାତି ଫୋନ୍ କରସି ଘାଏ ଘାଏ, ଦିନ ବେଲିଆ ନି କରବାର୍ ନ। ତମର୍ କୃପାରୁ କର ଆରୁ। କାଣା ଦେଖୁଛ? ସବସ୍କ୍ରାଇବ୍ କରି ବସ। ଦେଖଲେ ଖାଲି ହେବା କେଁ? ନା, ହଁ ବୋଲ ତ। ଆରୁ ଗୁଟେ କଥା କହେମି, ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରି କରି ଆମକୁ ମାନକୁ ଡାକୁଥିବ ଘାଏ ଘାଏ ଆଉ। ଆର୍ କାଣା କହେମି? ଘଣ୍ଟି ବଟନ୍ ଦବନ୍ କେଁ? ଘଣ୍ଟି ବି ଦବେଇ ଦବ। ଘଣ୍ଟି ଦବେଇ କରି ଏନ୍ତି ଏନ୍ତି ହଲେଇ ଦବ ଘଣ୍ଟିକେ। ହେଲା। ଇ ରାଜା ରାନୀ କାହାଣୀ କେନ୍ତା ଲାଗଲା? ଭଲ୍ ଲାଗଲା ବେଲେ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କର, ଲାଇକ୍ କର, କମେଣ୍ଟ କର, ଆର୍ ଭଲିଆ ମତେ ଦବ ଟିକେ। ସାର୍, ତୁମେ କାଣା କହେବ ଭେଲ୍? ଲାଇକ୍ କର, ଦବେଇ କରି ଦୁଇ ଆଙ୍ଗୁଠେ। ଓକେ, ବାଏ, ଟାଟା।